ହେନ୍ତା କେଁ? ବୋଲେ ଛାଡୁ ନି ପଚରାମା। ନାଇଁ କେଁ? ସେ ବାଡ଼ିର ଜନ୍ମ କହେବେ, ଆର୍ ହେ ବାଡ଼ିର କାମ କାଣା ଯେ କହେବେ। ସେମାନେ ପରା ଗଉର ଲୋକ୍, ସେଟା କେତେ ଛାନସନ୍ ଯେ ସେମାନେ ଜାନିଛନ୍ କି ଯେ ପଚରାମୁ ଗୋ। ତମେ କାଏଁ କହିଦେବ? ଇଟା କଲଗା ପାଲି, ଆର୍ ଆମର୍ ଠାନେ ନାଇଁ ହେବା ଚାହାଲି, ନାଇଁ ଗୋ? ନା ହେଲେ ଜାନିଥ ନ, ତୋର ଆର୍ ପୁତି କୁରକୁଟି ହେଇଯିବା। ସାହୁଟେ, କାଁ ବୋଲଛ ନ? ହଁ। ତାର ବିଷୟବସ୍ତୁ କହ। ବାଡ଼ି କାଁ ବାଡ଼ି ଏ? ଏଟା ତାମାନେ କେନୁ ଆନିଥିଲ? କେତେ ଲମ୍ବା ଅଛେ? ବାଡ଼ି କେତେ ଛାନେ ଖେଲଛ ତମେ ଗଉର ଲୋକ ପରେ? ଏଟା କହ ଶୁନ। କେନ୍ତା କରି ଖେଲସ ଯେ ବୁଝ। କେନ୍ତା ଖେଲସି, କେନ୍ତା ଖେଲସି? ହଁ, ହେନ୍ତା କରି ଖେଲସ ଯେ। ଏ! ବୁଝେଇ ଦେମା, ଯାହା ଜାନମି ବାବୁ। ନାଇଁ କେଁ, ମୁଇଁ ତ ଅରିଜିନାଲ ଗଉର ନେ ସେନେ। ତା କହ ତୋର କି ଗୁଟେ? ହଁ। ସାଉଥେ। ହଁ। ଚନ୍ଦ୍ରସେନା ବୋଲେ ନାରୀ ରତନକ ବୁଝାଇ ଯାଉଛି କେନ୍ଦୁ ବାଡ଼ିର ଜନ୍ମ। କେନ୍ଦୁ ଗଛ ଗୁଟେ ଥିଲା ଟି ଜାଗି ଗୋ, ଗୋପାଲ ପିଲା ଯେ ଆଣିଲେ ଯାଇ ଗୋ ପୂଜା ଆରାଧନା ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଶ୍ରୀ ସମଲେଇ ଦେବତା ସେବିଲେ। ଛାନ୍ଦେ ବୁଝିଲେ କାଜି? ହୟ, ହୟ। 32 ଛାନ୍ଦେ ଖେଲିଲେ ସେ ଗୋପାଲେ। ପୂଜା ଆରାଧନା ଦେଲେ। କାଁ ହେଲା? ହେଲା ବୋଲୁଥିବ ତ? ହଁ। ନାଇଁ ହେବାର୍ ତେ। ଫେର୍ କାଁ ଅସୁବିଧା ହେଲା? ତମର ସିନ୍ଦୁର କେନୁ ପାଇଲ? କଜଲ କେନୁ ପାଇଲ? ଆର୍ ଯେ ମୁଡ଼େ ଖୁଚିଛ ପଗଡ଼ି କେନୁ ପାଇଲ? ତମକୁ କିଏ ଦେଇଥିଲା ଗୋ? ଗଗସ୍ତରେ ତ ଏଇ ଜିନିଷ ମାନେ ନାଇଁ ଥାଇ। ଆଘ କାଲରେ ଏଇ ଜିନିଷ ମାନେ ନାଇଁ ଥାଇ। ନାଇଁ ଥି କି ନି ବାବା? କେନୁ ପାଇଥିଲ ହେଟା? କିଏ ତମକୁ ଦେଇଥିଲା ଯେ କହ? ଆଙ୍ଗୁଠି ଦେଖ ତ, ଏନ୍ତା କୁଚା ହେଲେ ଭନ୍ନା ଦେବୁ। ମୁଇଁ ପରହର ଲୋକ ଆଇଲେ ମତେ ଟିକେ ଭଲ୍ ନି ଲାଗେ। ଭାଙ୍ଗି ଦେମି ଆଙ୍ଗୁ। ଇଟା ଟିକେ ମୋର୍ ଆଦତ ହେଇଯାଇଛେ। ଯେନୁ ପଚରା, ଦୁରିଆନୁ ପଚରା। କାଁ ବୋଲଛ? କାଁ ବୋଲଛ? ଭଲ୍ କରି କହ। ମାଝିକେ ଭଲ୍ ସାଙ୍ଗେ ରଖଲ, ହେ ମାଝି ପଲାଲା ନା ବୋଲି ଜାନିଥ। ଯେନ୍ ସିନ୍ଦୁର ନେ ମାଖି ତକେ। ହଇ। ଇ ସିନ୍ଦୁର କେନୁ ପାଇଲ? ଇ ଯେ ମୋର୍ ଡ୍ରେସ ପଟା, ଇ ତୋର ମୁଡ଼ର ପାଗଡ଼ି କେନୁ ପାଇଲ ବୋଲଛ? ହଁ? ସିନ୍ଦୁର, କଜଲ ଆର୍ ତୁମର ପଗଡ଼ି କେନୁ ପାଇଲ ଯେ କହ। ସାଉତେ। ତିନି ଖଲି। ଏ ଆଦିଙ୍କର ଜର ସିନ୍ଦୁର ଜାତ, ପ୍ରଜାପତି ଯେ ପାଗୁଡ଼ି ଦେଲେ ତ। ଅଶ୍ୱିନୀ କୁମାର ଦେଲେ ଟି ଜରି, ଆରେ ବୃହସ୍ପତି ତାକୁ କଲେ ତିଆରି ଗୋ, ବ୍ରହ୍ମା ନରସିଂହକୁ ଦେଲେ। ଆରେ ସେହି ଟିକେ ଏଇ ଜଗତେ ବିଖ୍ୟାତ। ବାନ୍ଧିଲୁ ସର୍ବ ଗୋପାଲ ଗୋ ରାଧିକେ, ଆମର କହୁଛି ବୋଲେ। ତମକୁ ପାଏନ୍ ପିଇ ନାଇଁ ଦେଉ, ଦେଖୁଥ ନୁ। ଦେଖୁଥ। କହ ନାଇଁ। ଆମର୍ ନିନିର୍ ଦାଦା ବୋଲିଛ। ହେଁ? ଯେ ନନି, ତମର ଦାଦା କେନ୍ତା ଦିଶୁଛନ୍ କହ? କେନ୍ତା ଦିଶୁଛନ୍? ହଁ। ସେ ଟିଟଲାଗଡ଼ ରଙ୍ଗ ଲେଖା ଦିଶୁଛନ୍। ଦେଖଲ? ଟିଟଲାଗଡ଼ ରଙ୍ଗ। ଓ, ତମକୁ ରଙ୍ଗ ବୋଲିଦେଲେ ନା ଯେ? ହଏ। ଖୁଲି ଦେବେ ଦେଖ ମଝା ଡୁପ୍ଲିକେଟ ଆନଛି। ମେତେ ସତେ ହେନ୍ତା ଦିଶୁଛି ବୁଆ। ସେ ଟ୍ରେନ ଭିତରେ ନି ଦିଶୁନ୍ ହେନ୍ତା ଦିଶୁଛି। ହଲେ ଟିକେ ମାର ତ। ରଙ୍ଗ ବୋଲଛୁ? ମୁଇଁ ତ ରଙ୍ଗର ମା। ସାଉତେ, ହଁ। ଇମା ଢୁଲ ବାଜେ ନାଇଁ, ଝାଇ ଗୋ ଢୁଲିଆ ଢୁଲ ବାଜେ ନାଇଁ, ଝାଇ। ଏଟାକେ ସକଲିବାର ପ୍ଲାନ୍ କରୁଛୁ କେଁ? ହେଁ? ରଙ୍ଗ ବୋଲଛୁ? ଅରିଜିନାଲ ପୁରା। ଆସ୍କା ଗାବା, ଏ ମା ଅଣ୍ଡା ମିଲେ। ଆଗୋ ଅଣ୍ଡା କେନେ ମିଲେ ହୋ? ଅଙ୍ଗନବାଡ଼ି ଦି। ହେଁ? ବୁଧବାର କେ ବୁଧବାର, ଶୁକ୍ରବାର କେ ଶୁକ୍ରବାର। ଏବେ 12ଟା 24ଟା ଦଉଛନ୍ ବଲ। ତାବେ ତୁଇ ଛୁଆକେ ପିଟି ପିଟି ଗହଳି। ଆସ୍କା ଗାବା, ଏ ମା ଅଣ୍ଡା ମିଲେ। ଆସ୍କା ଗାବା। ଏ ମା 10 ଟଙ୍କିଆ କଏନ୍ ବି ମିଲେ। ମିଲୁଛେ। ତମର ଇଆଡ଼େ ନାଇଁ ଚଲେ? ଆମର ଆଡ଼େ ନାଇଁ ଚଲେ ହୋ। ଆମର ଆଡ଼େ ଧୁମାଧୁମ ଚଲେ। ମୋର୍ ଆଗାଡ଼ୁ ଦେଖଲେ କେନ୍ତା, ପଛାଡ଼ୁ ଦେଖଲେ, ତୋର ଗୁଟେ ଚରକନ୍ ପିଟମି ଯେ ମୁତି। ଆଗୋ, ତମର ନିଜର ବହେନ। ଛୁଆ ଗୁଟେ କେନ୍ତା କହି ପକଉଛ ଯେ ତମେ? ହେଁ? କାଏଁ ହେଲା ଯେ ଏନ୍ତା ହେସ ଗୋ? ଯେ ନନି ଲୋ, ତୁମର ଦାଦା ଆଜକା ଜଲଦି ପଲାମୁ ବୋଲୁଛନ୍ ରେ, ଜର୍ ଆନୁଛେ ଯେ। ଗଲେ ପିଆବେ। ହେଇ, ଠିକ୍ ସତ୍ କଥା, ସତ୍ କହୁଛେ, ସତ୍ କହୁଛେ। ପିଆବ? ଆମର ନନି ଛଡ଼ା ପଟେଇ ଏଥର ଘିନି ଦେଇଥିଲି, ହଁ। ଯେ ଦୁଇ ପଟ ତମେ। ହେଁ? ହଇ। ଦୁଇ ପଟ? ଆଜି ଗୁଟେ ଦୁର୍ବଳିଆ ହେଇଯାଇଛେ। ଆର୍ ଗୁଟେ ବଡ଼ କଷ୍ଟ। ସେ ଘିଚି ଘିଚି ପିଇ ଦଉଛେ, ଆର୍ ସେ ଦୁର୍ବଳିଆଟା ହେଇକି ପଡୁଛେ। ବୋଇଲେ? ବୋଇଲେ ଧରସି ଆର୍ ଥୁତମେ ବେଶୀ। ଓ, ତମେ ନିଜେ ପିଆସ? ବୋଇଲେ କିଏ ପିଆଲା ହେଲା? ଓ, ହେନ୍ତା। ତମର କଥା। ଭାଇ ମାନେ ସାର୍ ହେଇଛନ୍ତି। ଯେ ନନି ଲୋ। ଯେ ନନି ଲୋ, ଗୋପୁରନୁ ବୃନ୍ଦାବନକେ କେତେ ରାସ୍ତା ଅଛେ, କେତେ ବର୍ଣ୍ଣର ଗାଁ ଅଛେ, କେତେଟା ଘର ଦ୍ୱାର ଅଛେ, ଆର୍ କେତେଟା ଗୁହାଲ ଅଛେ ଯେ କହ। କାଣା ଗୋ? କଷ୍ଟ ହିସାବରେ କରବୁ, ଖର୍ସି ଖୁର୍ତ୍ତା ପକେଇ ଯିବୁ ଗାଁ। ଇ ବୁଆ, ହେ ବାଧ୍ୟ ପଚରାବ କି ନି ଗୋ? ନାଇଁ, ଠିକ୍ କହୁଛ। ଗୋପୁରନୁ ବୃନ୍ଦାବନକେ ପହେଲା କେତେ ରାସ୍ତା ଅଛେ ଯେ ହେନୁ କହ। ସାଉତେ, ହଁ। ହେ ଗୋପ ବୃନ୍ଦାବନ 84 ଯୋଜନ, ଗୋପୀ ଗୋପାଳଙ୍କର ମେଲେ, ହେ ଗୋପୀ ଗୋପାଳଙ୍କର ମେଲେ, ଗୋପୀ ଗୋପାଳଙ୍କର। ଗୋପୁରନୁ ବୃନ୍ଦାବନକେ। ଆଚ୍ଛା, ଆଚ୍ଛା। ଗୋପୁରନୁ, ହଁ, ବୃନ୍ଦାବନକେ, ହଁ, 84 ଯୋଜନ। 84 ଯୋଜନ ବୋଇଲେ କେତେ? ନାଇଁ ଜାନି। ହେଟା କହେବ ବୋଇଲେ ସିନା। ସାଉତେ। ଓଏ! ଆଜକାଲି କାନୁ କିଲୋମିଟର ଚଲଲା। ହଏ, ହଏ। ହଁ। ଆଗ କାଲରେ, ହଁ, ମୋର୍ ବବାନୁ ଆର୍ ମୋର୍ ଅଜାକେ 103 ବରଷ ହେଲା। ହଁ, ହଁ। ତାକର୍ ଟାଇମରେ କାଣା ଚଲୁଥିଲା ଜାନିଛ? କାଣା ଚଲୁଥିଲା? କୋଶ, ମାଇଲ, ଯୋଜନ ଚଲୁଥିଲା। ସତେ? ହାଁ? 100 କୋଶ ହେଲେ, ହଁ, ଗୁଟେ ଯୋଜନ ହେସି। ବାସ୍, ବାସ୍। 100 କୋଶ ହେଲେ ଗୁଟେ ଯୋଜନ ହେସି। ଆଜକାଲ 3 କିଲୋମିଟରକେ ଗୁଟେ କୋଶ। ଗୁଟେ କୋଶ। ହଁ। ବେଲେ ହିସାବ କର ତ କେତେ କୋଶ ଆର୍ କେତେ ଯୋଜନ ଯେ 84 ଯୋଜନ ମରିଯିବୁ ଯେ ଚାଲି ଚାଲି ଅଧା ଜୀବନ ପଲେଇ ଯିବା ତୋର। ସାଉତେ, ଏ ଗୋପ ବୃନ୍ଦାବନ 84 ଯୋଜନ, ଗୋପୀ ଗୋପାଳଙ୍କର ମେଲେ, ଗୋପୀ ଗୋପାଳଙ୍କର ମେଲେ, ଗୋପୀ ଗୋପାଳ। ଗୋପପୁରେ ଅଛି 9 ଲକ୍ଷ, ଗୋପପୁରେ ଅଛି 9 ଲକ୍ଷ ଘର। ଆର୍ 16 ସହସ୍ର ଗୋପାଳ ଯେ ଦ୍ୱାଦଶ ଭୁବନେ ଯାଇ। 84 କୋଶେ ମୁଁ ଘେନୁ ଚରାଇ, 84 କୋଶେ ମୁଁ ଘେନୁ ଚରାଇ କେ ହେଲା କେଁ? ଆର୍ କାଣା ଅଛେ ଜାନିଛ? ହଁ। ଆଁ? କେତେଟା ଗୁହାଲ ବୋଲୁଥିଲେ? ଆଁ? ଆର୍ କେତେ ବର୍ଣ୍ଣର କାଣା ବୋଲୁଥିଲେ? ହଁ, କେତେ ବର୍ଣ୍ଣର କାଣା? ସାହୁତେ, ଏ ଶ୍ୟାମଳୀ ବିମଳୀ ରଙ୍ଗ ବର୍ଣ୍ଣ ମେଲି, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ ଯେ। ସାହୁତେ, ଆଗୋ ମା। ମା ବୋଲଛେ। ମାମା ବୋଲବ। ମାମା କେଁ? ହଏ। କାଁ କରବୁ, ଇକୋ ନାଇଁ ହୋଇ ମୋର୍ ତୁନେ। ସାହୁତେ, ଆରେ ଶ୍ୟାମ, ଆଉ ଗୁଟେ କାଣା ବତଉଥିଲେ? ହେଁ? ଯେ ଗୋପପୁରନ, ହଏ, କେତେଟା ଗୁହାଲ ବୋଲୁଥିଲେ? ହଏ, ହଏ। ଖର୍ସି ଖୁର୍ସା ପକେଇ ଭାଇ। ପହେଲା କହ ତାଲି ତ ଦେଖୁଁ। ହେନ୍ତା କେଁ? ଆରେ ଶ୍ୟାମଳୀ ବିମଳୀ ରଙ୍ଗ ବର୍ଣ୍ଣ ମେଲି, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ ଯେ ଷଣ୍ଢ। ଗୋପପୁରେ ଅଛି 32 ଗୋଶାଲା। ହାଁ? 3200। ଆଚ୍ଛା, ଆଚ୍ଛା। 3200ଟା ଖାଲି ଗୁହାଲ ଅଛି। ହଁ। 3200? 3200ଟା। ଖାଲି ଗୁହାଲ ଅଛେ? ହଁ। ବନେ ଖର୍ସି ପକଉଛନ୍, ବନେ ଦମ ଧରିଛ ଗୋ। କିଏ ପକାବା? ହେଁ, ତମେ ପକାସ କାଏଁ? ନିଜେ ମୋର୍ ସୁନା। ସାହୁତେ, ଏ ଶ୍ୟାମଳୀ ବିମଳୀ ରଙ୍ଗ ବର୍ଣ୍ଣ ମେଲି, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ ଯେ ଷଣ୍ଢ, ବଛା ବୃଷଭ। ଗୋପପୁରେ ଅଛି 32 ଗୋଶାଲା। ଗୋପପୁରେ ଅଛି 32 ଗୋଶାଲା। ହଂସ ବୃଷ ଯଦୁ ବଂଶ ଯେ ପୁନୁ ଭୂମିଆ। ଚତୁର୍ବର୍ଷ ଯେ ପୂର୍ଣ୍ଣ ହୁଏ ଆମର। ବିଶ୍ୱାସ ଲାଗଲା କେଁ? ଏ ନନୀ, ହେ ତୁମର ଦାଦା ଏବେ ଲାଗୁଛନ୍ ଲୋ? ହଏ, ହଏ। ହେନ୍ତା ଲୋ ଘରକେ। ଯେ ଗୁଟେ କଥା ଗୋ, ତମେ ମତେ ଯୋ ଭଲ ପାଏସ କି ତୁମର ନନୀକେ ଯୋ ଭଲ ପାଏସ କି ତୁମର ମାକେ ଯୋ ଭଲ ପାଏସ? ଯେନ୍ କଥା କହୁଛି ଯେ ମୋର ବୁଆର ଜମି ତିନି ଭାଗ ହେବା। ବାପରେ, ଯାହାକେ ଗୁଟେ ହଉ ଯୋ ଭଲ ନି ପାଉଥିବ। ହବ, ତୁଇ ତ ସବୁ ତ ପଚରାଲୁ। ହଁ। ତୁଇ ତ ମୋର ଜମିନ ଭାଗ କରି ବସଲୁ। ହଏ ଗୋ, ତମେ ଯେବେ ହେଲେ ଖାଲି ଜିମି, ଜିମି ହଉଥିସ। ହଏ ଗୋ, ତମର ଯଦି ଗଗସ୍ତନ ଘର କରବାର ଥିଲା ବୋଲେ କାଁ କରି ଗୁଟେ ହାତ ନୁ ଦୁଇ ହାତ ହଉଥିଲ? ହେଁ? ଇ ତମର ବୁହେନ ସାଙ୍ଗେ ମାଲ ଲଗାବାର ଲାଗି? ଯେ ସବକର୍ନୁ ମୁଇଁ ବେଶୀ ଭଲ ମୋର ମାକେ କି ତତେ କି ମୋର ବହେନକେ ପାଏସି ମୁଇଁ? ହଁ, ହଁ, କାହାକେ ଭଲ ପାଏସ ଗୋ? ସବକର୍ନୁ ବେଶୀ ଭଲ ମୁଇଁ ମତେ? ମୋର ମାକେ ପାଏସି। ତୋର ମାକେ ତୁଇ ଅସ୍କଟ ଆସୁ ବେ? ମୁଇଁ ବି ଭଲ ପାଏସି ହୋ। କେନ୍ତା ସେ କହୁଛୁ? ଓକେ ସମାରୁ। ଓକେ ମଙ୍ଗଲୁ। ହଁ। ପହେଲା ମୋର ମା। ପହେଲା ମା। ହାଁ? ଦୁଇ ନମ୍ବର ମା ଝି ତ ହେବାର କେ ହେବା? ସାଇଡ୍ ପଣ୍ଡରା। ଦୁଇ ନମ୍ବର ମୋର ବୁହେନ। ହାଁ? ଆର୍ ତିନ୍ ନମ୍ବର ମୁଇଁ। ଆର୍ କାଣା କହ? ତୋର ଭାଗ୍ୟ ବହୁତ ଭଲ୍। ମୋର ଦଦା ଭାଇ ନାଇନ। ନାହେଲେ? ନାଇଁ ତ କେତେ ତଲକେ ଫେର ଖସେଇ ଦେଇଥିବି ହିସାବ ନାଇଁ। ବୋଇଲେ, କାଁ ହେଲା ଯେ ତିନ୍ ନମ୍ବର ହେଲେ? କାଁ କର ତିନ୍ ନମ୍ବର ବୋଲଛ? ହଏ, ହଏ। ଆର୍ କାଁ କରି ମୋର ମା ଏକ ନମ୍ବର? ଆଁ? ସାଉତେ, ଏ ପିଠିର ବହନି ଯେ ହେତୁ କରି ମନେ କାନ୍ଦିବା ଯେ 6 ମାସ। ଆଚ୍ଛା, ଆଚ୍ଛା, ଆଚ୍ଛା। ଟାଇମ୍ ହେଲାନ ବୋଲଛନ୍। ଅଲଗା ସକାଲେ କହିଦେମି। ଆଉ ଟିକେ ବୁଝାମା ଆସ। ହେ ମାନେ ହେନ୍ତାଟା ଗୋ। ହେନ୍ତାଟା ମାନେ ପାଗଲଟା। ହେମାନେ ନେଇ ଖାନ୍ ନ, ଯଉନ। ହଁ, ଯଉନ।